ହାଇ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ, ଆଦ୍ୟାଶା ସମ୍ବଲପୁରୀ ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ। ଆଉ ଆପଣମାନେ କେନ୍ତା ଅଛନ୍? ଆମେ ଭଲ୍ ଅଛୁଁ, ଆଶା କରୁଛେଁ ସମସ୍ତେ ଭଲ୍ ଥିବେ ଆଉ ଖୁସ୍‌ରେ ଥିବେ। ଦେଖୁନ୍, ଇଟା 4:15 ହେଇଗଲାନ, ଆଉ ଭୋର୍‌ରୁ ଭୋର୍‌ରୁ ପାହାନ୍ତିଆରୁ ମୁଇଁ ଉଠିକରି ଇଟା ଚା ନାସ୍ତା ବନଉଥିଲି, ତା ବାପା ଅଫିସ୍ ଯିବେ ଖାଇକରି ବୋଲି। ଆଉ ଭୋର୍‌ରୁ ସେ 3:30ରୁ ଉଠିକରି ଗାଧି ପାଧି କରି ରେଡ଼ି ହେଇଯାଏସନ୍ ବେଲେ ଟିକେ ଚା ନାସ୍ତା କରିକରି ଯାହା ଟିକେ ବି ଖାଇକରି ଗଲେ, ମାନେ କ୍ୟାଣ୍ଟିନ୍ ଖୁଲୁନ୍ ଖୁଲୁନ୍ ଟାଇମ୍ ହେଇଯାଏସି। ଦେଖୁନ୍, 4:30 ହେଲାନ। ଆଉ ଏଇଟା ଏବେ ଏଇଟା ଅଫିସ୍ ଯିବାର୍ ଲାଗି ଦେଖୁନ୍ ରେଡ଼ି ହେଇଗଲେନ, ଏଇଟା ବାହାରକେ ବାହାରଲେ। ଆଉ 4:30କେ ତାଙ୍କର୍ ଗାଡ଼ି ଥିଲା, ସେ ଏବେ ଏଇଟା ବାହାରିକରି ଯାଉଛନ୍। ତାଙ୍କର୍ ଏ ସିଫ୍ଟ ଥିଲା ବେଲେ ପାହାନ୍ତିଆରୁ ଉଠିକରି ଯାଉଛନ୍। ଆଉ ତାପରେ ମୁଇଁ ଟିକେ ରେଷ୍ଟ ନେଇକରି ଫେର୍ ଉଠି ପଡ଼ଲି 6 ବଜେ। ଆଉ 6 ବଜେ ଇଟା ପରଟା ଆଉ ଆଲୁ ଭଜା ବନଉଛେଁ। ଆଦ୍ୟାଶା ଯିବା ସ୍କୁଲ। ଆଉ ଆଦ୍ୟାଶାର 4 ତାରିଖରୁ ସ୍କୁଲ ଖୁଲିଗଲାନ। ଆଉ ଇଟା ଦୁଇ ଛୁଆ ସ୍କୁଲ ଗଲେନ। ଆଉ ଆଦ୍ୟାଶା ପଢ଼ୁଛେ ମଦନାବତୀରେ, ଇଂଲିଶ ମିଡ଼ିୟମ୍ ସ୍କୁଲ। ଆଉ ଏବେ ରେଡ଼ି ହେଇକରି ଆଦ୍ୟାଶା ବି ଯିବା। ଆଉ ମୁଇଁ ଆଜି ଆପଣମାନଙ୍କୁ ସେୟାର କରିଛେଁ ତାର୍ ସ୍କୁଲ ଟିକେ ଦେଖମା। ଚାଲୁନ୍, ମଦନାବତୀ ପବ୍ଲିକ୍ ସ୍କୁଲ। ଆପଣମାନଙ୍କୁ ଯଦି ଭଲ୍ ଲାଗ୍‌ବା ବୋଲେ, ଯଦି ସମ୍ବଲପୁରେ ଅଛନ୍ ବୋଲେ ଆଡ଼ମିସନ୍ କରବେ। ଆଉ ଭଲ୍ ସ୍କୁଲ, ପୁରା +2, +3 ତକ୍ ଅଛେ, ପୁରା ନର୍ସରୀରୁ +3 ତକ୍ ଅଛେ। ଆଉ ଚାଲୁନ୍ ଟିକେ ତାର୍ ସ୍କୁଲ ଆଡ଼େ ବୁଲି ଆସ୍‌ମା। କେତେ ଭିଡ଼ ଦେଖୁନ୍ ଇଟା ଫାଷ୍ଟ ଦିନରେ।